ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ବଡ଼ମାନଙ୍କୁ ଜୁହାର ଆଉ ସାନମାନଙ୍କୁ ମୋର୍ ବହୁତ ସାରା ଭଲ ପାଇବାର ଆଉ ସ୍ନେହ। କେନ୍ତା ଅଛନ୍ ସମସ୍ତେ? ଆମେ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ବହୁତ ବହୁତ ସ୍ୱାଗତ ଆମର୍ ଚ୍ୟାନେଲ୍ ସୀତା ସମ୍ବଲପୁରୀ ବ୍ଲଗ୍‌କେ। ଆଉ ଫେର୍ ଗୁଟେ ଭିଡ଼ିଓକେ। ଆଜିର ଭିଡ଼ିଓ ଷ୍ଟାର୍ଟ କରୁଛେଁ ମୁଇଁ ଏଇଟା 6:30। ଆଉ 6:30ରେ ଆଜି ଭିଡ଼ିଓ ଷ୍ଟାର୍ଟ କରୁଛେଁ ମୁଇଁ। ତ ଆପଣମାନଙ୍କର ସାଙ୍ଗେ ଟିକେ କଥା ଲାଗମି, ତାପରେ ବନାମି ମୁଇଁ ଟିକେ ରୁଟି ବନାମି। ଆଉ ଇହାଦେ 6:30 ବଜେ କାଁ କରି ମୁଇଁ ରୁଟି ବନଉଛେଁ, ବତଉଛେଁ ଆପଣମାନଙ୍କୁ। ସାଙ୍ଗମାନେ, ଭିଡ଼ିଓରେ ଯୋଡ଼ି ହେଇକରି ଥାଉନ୍, ଭିଡ଼ିଓ ଲାଷ୍ଟ ତକ୍ ଦେଖିବେ। ଭିଡ଼ିଓ ଦେଖିବେ, ଭଲ୍ ଲାଗ୍ବା ବୋଲି ମୋର୍ ଆଶା। ଭିଡ଼ିଓ ଦେଖି ସାରିଲା ପରେ ଲାଇକ୍, କମେଣ୍ଟ, ସେୟାର କରବାଟା ବିଲକୁଲ ନାଇଁ ଭୁଲବେ। ଯେନ୍‌ମାନେ ବି ଚ୍ୟାନେଲ୍‌ରେ ନୂଆ ଅଛନ୍, ଯୋଡ଼ି ହେଇକରି ଥିବେ, ସବସ୍କ୍ରାଇବ୍‌ଟେ କରିଦେବେ। ଆଉ ଜହ୍ନା ପୁର୍ନା ମୋର୍ ସାଙ୍ଗମାନଙ୍କୁ, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍, ମୋର୍ ଭାଇ ବହେନ୍‌ମାନଙ୍କୁ ତ ମୋର୍ ବହୁତ ଖୁସି ଲାଗ୍ସି ମତେ, ତାକର୍ କମେଣ୍ଟ, ଲାଇକ୍ କରବାରଟା। ଆଉ ଯୋଡ଼ି ହେଇକରି ଥାଉନ୍। ଆଜି ମୁଇଁ ସନ୍ଧ୍ୟାରେ ନା ତ ଭିଡ଼ିଓ ଷ୍ଟାର୍ଟ। ତାପରେ ମୁଇଁ ଆଇଲି କିଚେନ୍‌କେ। ଆଉ 6 ବଜେରୁ ମୁଇଁ କାଁ ଲାଗି ରୁଟି ବନଉଛେଁ ଯେ ମୁଇଁ ବତାମି ଆପଣମାନଙ୍କୁ। ମୋର୍ ଭାଞ୍ଜି ଆସିଛନ୍ କୁନୁଆ, ତ ତାର୍ ଛୋଟ୍ ଛୁଆଟେ ଅଛି, ସେ କିଚିରି ମିଚିରି ହଉଛେ ଆର୍ ଘରେ କେହି ନାଇଁନ। ମୁଇଁ, ଅମନ ଆଉ ମୋର୍ ଭାଞ୍ଜି ଆଉ ତାର୍ ଟିକିରି ଛୁଆଟା ଅଛୁଁ। ବେଲେ ହେଥିର୍ଲାଗି ଭାତ୍ ମୁଇଁ ନାଇଁ ରାନ୍ଧେନ, ଜଲ୍ଦି ରୁଟି ବନେଇ ଦେଇକରି ଖାଇଦେମୁ ବୋଲଛୁଁ। କେହି ନାଇଁନ ଘରେ। ଇଟା ବିହାଘର୍ ସିଜନ୍ କିନି, ବିହାଘର୍ ଇଆଡ଼୍ ସିଆଡ଼୍ ସମସ୍ତେ ଯାଇଛନ୍। ତ ମୁଇଁ ବନାମି ଇହାଦେ ଇଟା ରୁଟି ଆଉ ଚାହା। ଚାହାରେ ମତେ ରୁଟି କିନି ଜହ ଭଲ୍ ଲାଗ୍ସି। ତ ଆମେ ଆଉ ଗୁଟେ କଥା, ମୁଇଁ ବେଲାକେ ଭାତ୍ ନାଇଁ ଖାଇ ଆଜି, ଯାଇଥିନୁ ଆମେ ବି ଗୁଟେ ଜାଗାକେ ବିହାଘର୍। ତ ଭୁଜି ମତେ ଟିକେ ପସନ୍ଦ ନାଇଁ ଲାଗେ, ଯଦି କଷି ମାଂସ ମଂସା ସେ ବାସ୍ନା କିନି ଭଲ୍ ନାଇଁ ଲାଗେ, ତ ମୁଇଁ ନାଇଁ ଖାଏ ଭୁଜି। ଇଆଡ଼ୁ ସିଆଡ଼ୁ ଖାଇକିରି ରହିଗନି, ହେ ଗୁପଚୁପ୍, ଆଇସ୍କ୍ରିମ୍ ଇଆଡ଼ୁ ସିଆଡ଼ୁ। ତ ଭୋକ୍ ତ ବାଧ୍ୟ କରବା, ତ ହେଥିର୍ଲାଗି କିନି ଜଲ୍ଦି ଟିକେ ରୁଟି ବନେଇଦେଲେ କିନି ମୁଇଁ ଖାଏମି, ଭୋକ୍ ବି ଇଆଡ଼େ ମେଟ୍ବା ଆଉ କାମ୍ ବି ଉସିରବା ବୋଲୁନ୍। ସେ ନିନି ଛୁଆ ଆଇଛେ ବୋଇଲେ ତାର୍ ନୁ ଟିକେ ଲାଡ଼ ଗେଲ ହେଇକିରି କିନି ଦିନଟା ସରିଯିବା, ଆର୍ ରାତ୍‌ଟା ହେନ୍ତା ବିତିଯିବା ବୋଲିକିରି ଭାବୁଛେଁ। ତ ଅମନ ଆମର୍ କହେସି କି କିନି ତେଲ୍‌ର ରୁଟି ବୋଲିକରି। ଆଉ ଯେହେତୁ ଅମନ ଏକଲା ଅଛେ, ତାର୍ ମନ୍ ପସନ୍ଦରଟା ବନାବାର୍ ଲାଗି ବାଧ୍ୟ। ମୁଇଁ ବି ତେଲଟା ଖାଏସି। ଆର୍ ତେଲ୍‌ର ରୁଟି ବନାଲେ କିନି ମୁଇଁ ତିନ୍ ପଟ୍ ତକ୍ ଦେଇଦେସି, ଦୁଇ ପଟ୍ ତିନ୍ ପଟ୍ ଉଲ୍ଟେ ପୁଲ୍ଟେ କରି ଦେଇଦେସି। ଆଉ ବେଶୀ ବି ରୁଟି ନାଇଁ ବନେଇ, 12 ପଟ୍ ବାଗିର୍ ହେନ୍ତା ମୁଇଁ ବନେଇଥିଲି। 12 ପଟ୍ ବନାଲେ ତ ତିନ୍ ଜଣକେ ହେଇଯିବା, ସେ ନିନି ତ ଖାଇ ନାଇଁ ଜାନବା ତାର୍ ଟିଚିଡ଼ି ଛୁଆ। ଆଉ ଇହାଦେ କିନି ଇଟା ସେ ସୁଭଦ୍ରା ବତି ଜାଲବାର୍ ଲାଗି ରୁଟି ବନେଇ ସାରିକିରି ଆମେ ପଲେଇଛୁଁ। ଆର୍ ଆମର୍ ଖାଉନ୍ ଖାଉନ୍ ପୁରା 7:30 ହେଇଗଲା। ବଡ଼ି ଉପରେ ବନାଲେ କାଁ କରବ, ବନେଇଦେଲେ ଖାଲି ଅଭ୍ୟାସ୍ ନାଇଁ ଜଲ୍ଦି ଖାଇବାର୍ ଲାଗି ବି, ନାଇଁ ବି ଖାଇ ହୁଏ ଯେତେ ଭୋକ୍ କରୁଥିଲେ କି ଜାଣା କରୁଥିଲେ ବି। ଆଉ ସେ ସୁଭଦ୍ରାର୍ ବତି ମାନେ ଜାଲଲେ କିନି ବୋଇଲେ ସିଆଡ଼େ ଫେର୍ ଯାଇକିରି ଗୁନ୍ଦଲି ହେଇଦେନୁ ଘଡ଼ି ବେଲେ ତ। ଆଉ ଭିଡ଼ିଓରେ ହେନ୍ତା ମୋର୍ କଣ୍ଟିନ୍ୟୁ ଥିବେ ସାଙ୍ଗମାନେ। ଯେନ୍‌ମାନେ ଚ୍ୟାନେଲ୍‌ରେ ନୂଆ ଅଛନ୍, ସବସ୍କ୍ରାଇବ୍ ଟିକେ କରିଦେବେ। ଭିଡ଼ିଓ ଦେଖବାର୍ ଆଗରୁ କିନି ଲାଇକ୍ ଗୁଟେ ଗୁଟେ କରୁଥିବେ, ଛୋଟ୍ ଛୋଟ୍ କମେଣ୍ଟ ଗୁଟେ ଗୁଟେ କରୁଥିବେ। ଆଉ ନୂଆ ଜଣକୁ କହୁଛେ, ଆର୍ ମୋର୍ ଜୁହ୍ନା ସବୁ ସବସ୍କ୍ରାଇବର୍ ମାନେ ତ ତାହାକୁ ମୁଇଁ ବହୁତ ଧନ୍ୟବାଦ ଦେସିଁ, ତାକର୍ ଲାଇକ୍ କମେଣ୍ଟ ଦେଖିକରି। ରେଡ଼ି ହେଇଗଲା ମୋର୍ ରୁଟି ଆଉ ଚାହା। ତାପରେ ଏଇଟା ଆମର୍ ଖାଉନ୍ ଖାଉନ୍ 7:30 ହେଇଗଲା। ଆଉ ମୁଇଁ ବେଶୀ କଥା, ବେଶୀ ଟାଇମ୍ ତକ୍ ହେଇଗଲେ କିନି ମୋର୍ ତଣ୍ଟି ଟିକେ ବସିଗଲା ଲାଗ୍ସି କିନି, ହେଥିର୍ଲାଗି ମୁଇଁ ଖେଁ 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 କରି ଦଉଥିସି ନ। ତ ଆମର୍ ଚାହା ବି ହେଇଯାଇଛି, ଚାହା, ମୁଢ଼ି, ରୁଟି କରି ଖାଇଦେସୁଁ। ଆର୍ ମୁଇଁ ବେଶୀ କରି ରୁଟିଟା ଚାହାରେ ଖାଏସି, ମତେ ଭଲ୍ ଲାଗ୍ସି। ତରକାରୀରେ ମୁଇଁ ବିଲକୁଲ୍ ବି ନାଇଁ ଖାଏ। ତରକାରୀ ଯଦି ହେଇଥିବା ବୋଲେ ତରକାରୀ ମୁଢ଼ି ସାନିକରି ଖାଇଦେମି, ଆଉ ଚାହାରେ ମୁଇଁ ରୁଟି ଖାଇଦେସି। ଆରେ ମୋର୍ ଭାଞ୍ଜି ବହୁତ ଦିନ୍ ପରେ ଆଇଛନ୍, 3 ବରଷ୍ ପରେ ଘାଏ ଆସିଛନ୍। ବୋଇଲେ ଏଇଟା ଭାଇ ବହେନ୍ କିନି ଏତେ ଲାଡ଼ ଗେଲ ହଉଛନ୍, ନାଇଁ କହନ୍ ତ। ନାଇଁ କଥାରେ ଅଛେ କାଁ, ଭାଇ ବହେନ୍‌ର ସମ୍ପର୍କ ଗୁଟେ ଏନ୍ତା ସମ୍ପର୍କଟେ ଯେ କିନି, ଭାଇ ବହେନ୍‌ର ସମ୍ପର୍କ ଗୁଟେ ଏତେ ମଧୁର ସମ୍ପର୍କ ଯେ ନାଇଁ କହ। ହେଟା ସମସ୍ତେ ଜାନିଛନ୍, ଆମେ ବି ଜାନିଛୁଁ, ଆଉ ସମସ୍ତେ ଜାନିଛନ୍। ନନା ମାମୁର୍ ପୁଅ ଝି ହଉ କି କକା ବବାର ପୁଅ ଝି ହଉ କି ନିଜର୍ ବି ପୁଅ ଝି ହଉ, ଗୁଟେ ପୁରା ଅଲଗା ଲାଗ୍ସି। ଆର୍ ଗୁଟେ ଝିଟେ ବିହା ହେଇ ସାରଲା ପରେ କିନି ତାର୍ ଲୋଭ ପୁରା ଘରେ ଥିଲେ ଯେନ୍ତା ଲାଗ୍ସି, 10 ଗୁଣ୍ ପୁରା ବଢ଼ି ଯାଏସି। ତ ଇଟା ମୋର୍ ନନ୍ଦର୍ ଝି, ମୋର୍ ବଡ଼୍ ନନ୍ଦର୍ ଝି। ତ ସେ ଯେନ୍ ଆସିଛନ୍, ହେଟା ଅମରର୍ ସାଙ୍ଗେ ମାଡ଼ ଲାଗି ଲାଗି ଦୁହେଁ ଖାଉଛନ୍। ଆଉ ଗୁଟେ ବହେନ୍ ଗୁଟେ ଭାଇକେ କାଁ ବୋଲସି କି, ଯେତେବେଲେ ଘରେ ଥିସି, ମାଡ଼ ଲାଗବେ ଦୁଇ ଭାଇ ବହେନ୍ ବୋଇଲେ, "ଏ କୁକୁର୍" ବଲବା। ତାର୍ ଅର୍ଥ ହଉଛେ, ଏ କୁକୁର୍ ବୋଲବାର ଅର୍ଥ ହଉଛେ, ମୁଇଁ ଯେତ୍କି ବୁଝିଛେଁ, ଯେତେ ମୁଇଁ ଅନୁମାନ କରସି କିନି, କୁକୁର୍ ଯେନ୍ତା କେଭେ ବିଶ୍ୱାସ, ଭାଇ ବି ବହେନ୍କେ କେଭେ ବି ହେନ୍ତା ବିଶ୍ୱାସଘାତ ନାଇଁ କରେ। ଆଉ ଭାଇ ବହେନ୍ର ସମ୍ପର୍କ ହିଁ ଇଟା। ଘରେ ଥିବାର୍ ତକ୍ ମାର୍ ଧର୍, କାର୍ ଘରକେ ଗଲେ କେତେ ନୁରା ଖୁଜା, କେତେ କାଣା। ମୁଇଁ ହେତ୍କି ବୁଝିଛେଁ ଭାଇ ବହେନ୍ର ସମ୍ପର୍କ। ଗୁଟେ ବନି ଗୁଟେ ଭାଇକେ ଯେନ୍ କୁକୁର୍ ବୋଲସି, ତାର୍ ମାନେ ମୁଇଁ ହେତ୍କି ବୁଝିଛେଁ, ହେଟା ହିଁ ଭାବସି ମୁଇଁ। କୁକୁର୍ ଯେନ୍ତା ବିଶ୍ୱାସଘାତ ନାଇଁ କରେ, ଭାଇ ବି ହେନ୍ତା କେଭେ ବିଶ୍ୱାସଘାତ ନାଇଁ କରେ। ହେଥିର୍ଲାଗି ଏ କୁକୁର୍ ବୋଲିକରି କହେସି। ଆର୍ ସମସ୍ତେ ବି କହୁଥିବେ ହେନ୍ତା, ସମସ୍ତଙ୍କର୍ ଘରେ ହେନ୍ତା ଚଲସି। ଲାଡ଼ଗଡ଼, ମାରପିଟ୍, ଖିଜା ଗେଙ୍ଗଚା, କନ୍ଦା ବୋବା, କେତେ କାଣା। ହୁଏତ ସେ 10ଟାର୍ ମା ବି ହେଇଥାଉ, ମା ଘରକେ ଆସ୍ଲା ପରେ ସେଟା ହିଁ ତାର୍ ବାହାରବା। ତ ଇହାଦେ ଆମର୍ ଖାନା ପିନା ହେଇସାରଲା ପରେ ଆମେ ରାତିରେ ଆରୁ କିଛି ନାଇଁ ଖାଇ, 7:30କେ ଆମେ ଚାହା, ରୁଟି, ମୁଢ଼ି ଖାଇକରି ନ, ତାପରେ 9:30 ବଜେ ଆଡ଼େ ଶୋଇନୁ। ଆର୍ ଇ ଭିଡ଼ିଓଟା ମୁଇଁ 2 ଦିନ ତକ୍ କଣ୍ଟିନ୍ୟୁ କରୁଛେଁ, ଇଟା କରିଛେଁ। ଇ ଭିଡ଼ିଓକେ 2 ଦିନର କଣ୍ଟିନ୍ୟୁ ଭିଡ଼ିଓ ମୁଇଁ ଛାଡ଼ି। ତାପରେ ଇଟା ହଉଛେ ତାର୍ ନେକ୍ସଟ ଦିନର୍ ଭିଡ଼ିଓ। ସକାଲୁ ଆମେ ସବୁ କାମ୍ ସାରି କରିକିନି ଟିଙ୍କିଡ଼ିକେ ନେଇଛୁ ଆମେ ମେଡ଼ିକାଲ। ଇନର୍ ପାଏନ୍ ସେନର୍ ପାଏନ୍ ହେଇକିରି ତାହାକେ ହେଇଗଲା ଥଣ୍ଡା। ଥଣ୍ଡାରୁ ତାର୍ ନାକ୍ ଭୁଟ୍ ଭୁଟ୍ କରୁଛେ ଆର୍ ଖାସୁଛେ ବି ବହୁତ୍ଟେ। ତ ଆମେ ଯିମୁ ବସ୍ରେ ଆଉ ପଲେଇ ଆଉଛୁ ଆମେ। ଜହଗାର ପଡୁଛେ କାଁ ସେ। ବସ୍ରେ ଯାଉଛୁ ଆମେ, ଟିଙ୍କିଡ଼ିକେ ନେଉଛୁ ମେଡ଼ିକାଲ। ତାପରେ ଏଇଟା ମୁଇଁ ଘରକେ ପଲେଇ ଆସିଛେ, ଆମର୍ ଭାତ୍ ଦାଲ୍ ହେଇ ସାରିକିରି ମୁଇଁ ରାନ୍ଧୁଛେଁ ଏଇଟା ବହଲ୍ ଫୁଲ୍ କି ବହଲ୍ କଢ଼ୋ, ମୁଇଁ ବହଲ୍ କଢ଼ୋ ବୋଲସି। ଆଉ ଇଟା ତ ଜାନିଥିବେ ଆପଣମାନେ ସମସ୍ତେ, ଇଥି ରେସିପି ମୁଇଁ କେଭେ ବି ନାଇଁ ଦେଖେଇଥାଇନ। ଆମର୍ ଗଛ୍ ଅଛେ ବୋଇଲେ ଏନ୍ତା ମାସେ 2 ଦିନେ 3 ଦିନେ ହିଁ ଆମେ ତୁଲସୁଁ ବହଲ୍ କଢ଼ୋ। ଆର୍ ମତେ ଭଲ୍ ଲାଗ୍ସି ଇ ବହଲ୍ କଢ଼ୋର ତୁନ୍। ଆପଣମାନଙ୍କୁ କେନ୍ତା ଲାଗ୍ସି ଯେ ବତାବେ। ତ ଇଟା ମୁଇଁ ପାନିରେ ବତୁରେଇ ଦେଇଛେଁ, ଯେନ୍ ଜାଣା ଥିବା ବି ତଲି ପଡ଼ିଯିବା। ତାପରେ ଯେନ୍ ସାଧାକେ ରାନ୍ଧସି ମୁଇଁ, ବାଇଗନ୍ ପାତରଘଣ୍ଟା ବରି ଯେନ୍ ମିଶାସନ୍ କିନି, ମୁଇଁ ବିଲକୁଲ୍ ବି ନାଇଁ ମିଶାଏ। ଜହ ଯୁଡ଼େ ହେଇଥିବା ଭାଜିଦେବ ମସ୍ତ କରି ନ ଖାଏବ। ଆଉ କେଭେ କେଭେ ଯଦି ମନ୍ ଲାଗ୍ବା ଏଥିରେ ଅଣ୍ଡାଟେ ଯଦି ଦେଇଛ ବୋଇଲେ କିନି ପୁରା ବହଲ୍ କଢ଼ୋ ସାଙ୍ଗେ ଅଣ୍ଡା ମିଶିଯିବା। ଆଘ ଉପର୍ ଦିଅ ନ, ତଲେ ପଛେ ତଲ୍ ଦେବ। ନେଟାଲେ ତଲ୍ ଦେବ ର। ଇହାଦେ ମୁଇଁ ମାଖୁଛେଁ ମେହେନ୍ଦି ଆର୍ ଭଏସ୍ ଓଭର୍ ଦଉଛେଁ, ସେଥିର୍ଲାଗି ଇଆଡ଼େ ଟିକେ ଟିକେ ମୋର୍ କଥା ପଲେଇ ଯାଉଛେ। ଏନ୍ତି ଏନ୍ତି ଲେହେଟେ କି ଏନ୍ତା ଧର, ଧର, ଭଲ୍ କରି ଦିଅ ପୁରା। ତ ତେଲ୍ ଟିକେ ଜହ ଲାଗ୍ବା ଏଥିରେ। ତେଲ୍ ସୁର୍ଷୋ ଦେଇଦେମି, ତାପରେ ମିର୍ଚା ଦେଇଦେମି, ତାପରେ ମୁଇଁ ପିଆଜ୍ ଦେଇ ଦେଇକରି କିନି ବହଲ୍ କଢ଼ୋକେ ପକେଇକରି, ତାପରେ ପାତଲ୍ଘଣ୍ଟା ଦେଇକରି, ତାପରେ ବହଲ୍ କଢ଼ୋକେ ପକେଇକରି ଶାଗ୍ ଯେନ୍ତା ଭାଜ୍ସୁଁ ହେନ୍ତା ନ ଭାଜି ଦେଲେ ମତେ ଭଲ୍ ଲାଗ୍ସି। ଯେତେ ଯେନ୍ତା କରି ରାନ୍ଧ୍ଲେ ଦାଁତ୍କେ ଟିକେ ଚପ୍ ଚପ୍ ଖାଲି ଲାଗ୍ସି ନ, ହେତ୍କି ବାକି ଭଲ୍ ଲାଗ୍ସି। ଯେନ୍ ମାସର୍ ଯେନ୍ ସିଜନ୍ର ଯେନ୍ ତୁନ୍ ଶାଗ୍ ରାନ୍ଧିକରି ଛୁଆକୁ ଖୁଆବାର୍ଟା ନ। ଆମର୍ ସାନ୍ ବାବୁ ବୁଝ୍ସି ବହୁତ୍, ବଡ଼ଟା ଟିକେ କମ୍ ବୁଝ୍ସି, ଖାଏସି ବାକି ହେନ୍ତା ବାଧ୍ୟ ହେଇକରି ଖାଏସି। ଆଉ ସାନ୍ଟା ବୋଇଲେ ରାନ୍ଧିଥିବ, କାହାକେ ଟିକେ ରଖିଦେଇଥିବ ବୋଇଲେ ନେଇ ନେଇକରି ଖାଇଦେବା ହେନ୍ତା। ତ ମୋର୍ ତେଲ୍, ସୋରଷୋ, ମିର୍ଚା ପଡ଼ି ସାରିଲା ପରେ ପିଆଜ୍ ଦେଲି। ପିଆଜ୍ ଭାଜି ହେଇ ସାରିଲା ପରେ ଦେମି ପାତଲଘଣ୍ଟା। ମୁଇଁ କହିଥିନି ଆଗରୁ ବି, ଭିଡ଼ିଓଟା 2 ଦିନ ତକ୍ କଣ୍ଟିନ୍ୟୁ ହେଇଛେ। କାଲି ବି ଅଧା ଭିଡ଼ିଓ କରିଥିନି, ତାପରେ ଆଜି କରିକରି ମୁଇଁ ଏଟାକେ ଅପଲୋଡ଼ ନ କରିଦଉଛେଁ। ଆଉ ଆମେ ଯିବାର ଅଛେ କାଲ୍କେ ବିହାଘର୍। କାଲ୍କେ ମୋର୍ ବିହାଘରର ଭିଡ଼ିଓ ନ ଆସ୍ବା। ମୋର୍ ଦେରେନ୍ର ତାର୍ ଭାଇର୍ ବିହା, ସମସ୍ତେ ଯିମୁ ଆମର୍ ଫ୍ୟାମିଲି। ତ କାଲ୍କେ ଦୁଇ ତିନିଟା ଆସ୍ବା ମୋର୍ ବିହାଘର୍ ଭିଡ଼ିଓ। ଆଉ ଏଇଟା ମୁଇଁ ମେହେନ୍ଦି ମାଖି ମାଖି ନ କରୁଛେଁ ଭିଡ଼ିଓ। ତ ପାତଲଘଣ୍ଟା ମୋର୍ ଦେଇଦେଲି। ପାତଲଘଣ୍ଟା ଦେଇ ସାରିଲା ପରେ କିନି ଟିକେ ଗଲା ପରେ ମୁଇଁ ବହଲକୋଡ଼ୋକେ, ତାପରେ ମୋର୍ ପାତଲଘଣ୍ଟା ଟିକେ ଟିକେ ହେଉଥାଉ, ଲୋ ଫ୍ଲେମ୍ କରିଦେମି। ତାପରେ ଏଇଟା ମୁଇଁ ବହଲକୋଡ଼ୋକେ ଛାନି ଛାନିକି ରଖିଦେମି। ମୁଇଁ ଚାହା ଚକାରେ ନ ଛାନି, ଯାହା ଉପୁଲୁଥିବା ତାହାକେ ମୁଇଁ ହାତେ ଛାନି ଦେସି। ତାପରେ ଚାହା ଚକାରେ ମୁଇଁ ଛାନି ଦେସି ଯେତେ ବି ଥିବା। ଆଉ ଜଣେ ଜଣେ ଏଇଟା ଏନ୍ତାକେ ରାନ୍ଧସନ୍, ବାଇଗନ୍କେ ସିଝେଇ ଦେବେ, ବରି, ପାତଲଘଣ୍ଟା ହେନ୍ତା କରି ରାନ୍ଧସନ୍। ବାକି ମତେ ବିଲକୁଲ୍ ଭଲ୍ ନାଇଁ ଲାଗେ। ଇଟା ତ ଗୁଟେ ଫଲ୍ ବାଗିର୍ ହେଲା। ଶାଗ୍କେ ବାଇଗନ୍ ମିଶାଲେ ଖାଲି ମତେ ଭଲ୍ ଲାଗ୍ସି। ଆର୍ ଇଥିରେ ବାଇଗନ୍ ମିଶାଲେ ଭଲ୍ ନାଇଁ ଲାଗେ। ବହୁତ୍ ଜଣଙ୍କର୍ ରେସିପି ମୁଇଁ ଦେଖିଛେଁ, ବାଇଗନ୍, ପାତଲଘଣ୍ଟା, ବରି ମିଶେଇକି ରାନ୍ଧସନ୍। ଯାହାର ଯେନ୍ତା ପସନ୍ଦ ଏ। ଭଲ୍ କରି ଦିଅ ନ ହେଟା ଟିକେ, ଟିକେ ଜହ ଜହ ଇନ ଦିଅ ନ। ଆଙ୍ଗ୍ଠି ମାନଙ୍କୁ ପୁରା ପେକ୍ ପେକ୍ ହଉ। ପୁରା ପେକ୍ ପେକ୍ ହେଇଛି। ହେନ୍ତା ହେନ୍ତା ହାତ୍ ହେନ୍ତା ନାଇଁ କର। ହାତରେ ଟିକେ ଟିକେ ଇଟା ବୁଲେଇ ଦିଅ, ଚିପି ଦିଅ, ହାତରେ ଟିକେ ଟିକେ କରିଦିଅ। ନାଇଁ। ଏଇଟା ଛାଡ଼ି ଛାଡ଼ି ଯିବା ନହେଲେ। ନାଇଁ ଛାଡ଼ି, ଦେଖ, କାଲକୁ ସକାଲୁ ଦେଖ। ଛାଡ଼ବା ନ, ତୁମେ ଟିକେ ଟିକେ ଦିଅ ନ, ଚିପି ଦିଅ ହାତ ମାନଙ୍କୁ। ଶୁଖା ହେଇଗଲା ଏଟା। ଆର୍ ଥରେ ଥରେ ଏନ୍ତା ଏନ୍ତା କରିଦେବ, ହେଥରେ ନ। କିଛି ନାଇଁ ହୁଏ, ଦିଅ, ଆଉ ଟିକେ ଟିକେ ଦିଅ। ହାତ ହେବାର୍ ଲାଗି ନାଇଁ କହେବାର୍, ହାତ ହେଲେ ବି ଚଲବା। ଉପର ଟିକେ ଭଲ୍ କରି ଲାଗିଥିନେ। ତ ସବୁ ଦେଇ ସାରିଲା ପରେ ମୁଇଁ ତାହାକେ ଭଲ୍ କରି ଭାଜ୍ମି। ପାନି ମରି ଗଲା ପରେ କିନି ରେଡ଼ି ହେଇଯିବା। ଇଟା ଦେଇକିରି ତାପରେ ନୁନ୍ ଦେମି ଆଉ ଛାଡ଼ିଦେମି ଟିକେ ସିଝବାର୍ ଲାଗି। ସିଝିଲେ ତ ଆପନେ ଆପ୍ ବି ଜାନି ହେବା। ତ ଏନ୍ତା କରି ମୁଇଁ ରାନ୍ଧସି ବହଲକୋଡ଼ୋ। ଆର୍ ଇଟା ଥିଲା ଆଜିର ବ୍ଲଗ୍ଟା। କାଣା ବ୍ଲଗ୍ଟା, 2 ଦିନର୍ ଭିଡ଼ିଓ ମୁଇଁ ଦିନେକେ ଦେଇଛେଁ। ଆଉ ମେନ୍ କରି ମୋର୍ ଭାଞ୍ଜି ଘରର୍ ଭିଡ଼ିଓଟା ମୁଇଁ ଦେଇଛେଁ, ଦୁଇ ଭାଇ ବହେନ୍ର ଲାଡ଼ର୍ ଭିଡ଼ିଓ ଦେଇଛେଁ ମୁଇଁ। ହେନ୍ତା ନିଜକେ ବି ସୋର୍ ଲାଗିଯାଏସି। ଭାଇ ବହେନ୍ ମାନକର୍ ଗେଲ, ଛୁଆ ଦିନ କଥା ସବୁ ଭଲ୍ ଲାଗ୍ସି। କକା ବବାର ପୁଅ ଝି ମାନକର୍ ସାଙ୍ଗେ ଯେନ୍ ଖେଲୁଥିବ ଛୋଟ୍ ବେଲେ, କେତେ ମଜା ମସ୍ତି, କେତେ ମାର୍ ଧର୍, କେତେ ପିଟା ମରା, କେତେ ସପା କୁଟା, କେତେ କାଣା। ମୋର୍ ଗୁଟେ କାକାର୍ ଝି ଥିଲା, ସେ ଖାଲି କିନି ଇମାନଙ୍କର୍ଟା ଶୁନିକିରି ମୋର୍ କଥା ମୁଇଁ କହୁଛେଁ, ଖାଲି ସେ ସପା, ତାହାକେ ଆମେ ପିଟି ପକଉଁ। ସେ ନାନୀ ଆଏ, ଛୋଟ୍ ବେଲର୍ କଥା କହୁଛେଁ। ବାକି ସେ ଖାଲି ସପେ, ସେ ଆମକୁ କେଭେ ବି ଦିନେ ପିଟି ନାଇଁ ପାରେ, ପିଟେ ନାଇଁ, ଖାଲି ସପେ ସେ। ହେନ୍ତା ସବୁ କଥା ସୋର୍ ଲାଗ୍ସି ଭାଇ ବହେନ୍ ମାନକର୍ କଥା। ଇହାଦେ ଯେ କାଣା କିଏ କାହାକେ ଦେଖା ଦୁଖି ବି ହେଇ ନାଇଁ ପାରବାର୍ ବାକିଟା, ଯାହାର ସଂସାରରେ ସେ ନ ବିଜି। ତ ମୋର୍ ବହଲକୋଡ଼ୋ ରେସିପି ହେଇଗଲା। ଯାହାର ସଂସାରରେ ସେ ବିଜି, କିଏ କାହାକେ ଦେଖା ଚୁହା ନାଇଁ। ହେନ୍ତା କେନ୍ ବିହା ବନ୍ଦନା ଲୋକ୍ ବାକ୍ କେନ୍ କାଣା ହେଇଥିଲେ କାଣା ଆମେ ଦେଖା ଚୁହା ଟିକେ ହଉଛୁଁ, ନାହେଲେ କିଏ କାହାର ଘରେ ଯାଇକିରି 8 ଦିନ୍ ରହିପାରୁଛେ କାଁ? ଆଜିର ବ୍ଲଗ୍ଟା ହେତ୍କି ଏଣ୍ଡ କରୁଛେଁ ମୁଇଁ। ଫେର୍ ଦେଖା ହେମା ଗୁଟେ ନେକ୍ସଟ ଭିଡ଼ିଓରେ।